ଇମାନେ କେନ୍ତା ବସିଛେ ଦେଖ। ଇ ଡୁଙ୍ଗରେ ବଡ଼ କରି ଭାଲୁ ଗୁଟେ ଅଛେ ଆର୍ ବାଘ ଗୁଟେ ଅଛେ। ଇହାଦେ ଆମେ କେନ୍ ଟିକେ ଯିମୁ ହୋ? ଆଜ୍ ବଡ଼କାଲି କେ ଯିମୁ ହୋ। ଭିଡିଓ କେ ଲାଷ୍ଟ ତକ୍ ଦେଖ, କେନ୍ତା ଭଲ୍ ଲାଗବା। ତ ଗାଇଜ୍, ଆମକେ ଦୁଇଟାକେ ଦେଖି ପାରୁଥିବ, ଆମେ ଇସନ୍ ଯିମୁ ବଡ଼କାଲିକେ। ତ ଗାଇଜ୍, ଇ କୁକୁର ଅଲସିଆକେ ଦେଖ, ଖନେ ଧୁର ଚାଲଲା କି ନି ଚାଲବାର୍ ଆରୁ ବସି ଦେଲା ନା, ଦେଖି ପାରୁଥିବ। ତ ଫାଇନାଲି ଆମେ ବଡ଼କାଲି ପାଖ୍ ପାଖ୍ କେ ପହଞ୍ଚି ଗନୁ ନା। ଇସନ୍ ଇମାନେ ତମକେ ଗାହନା ଗୁଟେ କହି କରି ସୁନାବା। ନା, ମତେ ମାରି ଦେଲା, ମାରି ଦେଲା ରେ, ତୋର ଡିପର ବାଲା ଘାଲା, ତୋର ନଜର ଲାଗି ଗଲେ, ତୋର ହଲେ ହଲେ ସାଙ୍ଗେ ପ୍ୟାର ହେଲା। ମତେ ମାରି ଦେଲା, ମାରି ଦେଲା ରେ। ତ ଗାଇଜ୍, ଇ ଗାହନା ତମକେ କେନ୍ତା ଲାଗଲା? ଭଲ୍ ଲାଗଲା ବୋଲେ କମେଣ୍ଟ ନେ କହ। ଗାଇଜ୍, ଭୁଲରେ ବୋଲି ଘାସ ଲଗେ ନି ଆସବ, ସାପ ମାନେ ଲୁକିଥିସି। ତ ଗାଇଜ୍, ଇ ଭିଡିଓ ଖୁବ୍ ଦିନେ ସୁଟିଂ କଲାଟା, ଏଡିଟ୍ ନି କରିଥି ଯେ ଭିଡିଓ ନି ଛାଡ଼ିଥିର୍। ଇମାନେ ଇସନ୍ ପ୍ୟାନ୍ ପିଇବା, ଇ ପ୍ୟାନ୍ ହୁସେ ଗୁଟେ ଜଙ୍ଗଲର୍ ପ୍ୟାନ୍। ତ ଗାଇଜ୍, ଇମାନେ ପ୍ୟାନ୍ ପିଇ ସାରଲା ନା, ଆରୁ ଚାଲ ନା ବଲୁସେ। ଗାଇଜ୍, ଇ ନାଲି ମନକେ ଦେଖି ପାରୁଥିବ, ଇ ନାଲି ମନେ କେନ୍ତା ଭଲ୍ ଦିଶେ। ଆରୁ ଇଟା ହୁସେ କଟା ଗଛ୍, ଭୁଲରେ ବି ଇ କଟା ଗଛ୍ କେ ନି ଧରବ। ଇସନ୍ ଆମେ ଦୁଇ ଲୋକ୍ ପହଞ୍ଚି ଗନୁ ନା ବଡ଼କାଲିକେ। ଦେଖି ପାରୁଥିବ ଇ ଲଗର୍ ନଜାରା କେନ୍ତା ମସ୍ତ ଦିଶେ। ଇସନ୍ ଆମେ ବଡ଼କାଲି ଟିପିକେ ଚଗୁସୁଁ, ଦେଖି ପାରୁଥିବ, ଇମାନେ ତ ହାରି ଗଲା ନା, ଦେଖି ପାରୁଥିବ କେନ୍ତା ସ୍ଲୋରେ ଚାଲୁସେ। ଏତ୍କି ସ୍ଲୋରେ ଚାଲଲେ ତ 50 ଦିନ ଲାଗିଯିବାର୍ ବଡ଼କାଲି ଟିପିକେ ଚଗବାକେ। ତ ଗାଇଜ୍, ଫାଇନାଲି 50 ଦିନ ପୁରିଗଲା, ଆମେ ପହଞ୍ଚି ଗନୁ ନା ବଡ଼କାଲି ଟିପିକେ। ଗାହନା ଗୁଟେ କହ। ତ ଗାଇଜ୍, ଇ ଭିଡିଓ ତ ତମେ ଦେଖି ସାରିଥିବ ନା, ମୁଇଁ ଇ ଭିଡିଓ ଅପଲୋଡ କରିଦେନି ନା, ନି ଦେଖବାର୍ ବେଲେ ଯି କରି ଦେଖ। ଗାଇଜ୍, ଦେଖି ପାରୁଥିବ, ଏଇଟା ହେଲା ଟିକାଲି, ତମକେ ଜୁମ୍ କରିକି ଦେଖେଇ ଦଉଛେଁ। ଦେଖ, ଇମାନେ କେନ୍ତା ବସିଛେ, ଦେଖ। କାକାଟା ଟିକେ କହ ମାନେ। କାକାଟା କହିମି ହେଲେ, ସବୁ ତ କହିଦେନି ନା। ଇଲ ନଜର। ଆମକେ ଦୁଇଟା ଟିକେ ଦେଖ ଗାଇଜ୍, ଆର୍ ସେ ଥର ଝଣ୍ଡାକେ ଟିକେ ଦେଖା ହ। ଦେଖ। ଭାଗେ ଧୁର ଉଡ଼ି ଗଲା ନା। ଭାଗେ ଧୁର ଉଡ଼ି ଗଲା ନା ଝଣ୍ଡା। ଦେଖ। ଟିକେ ଦେଖିଦିଅ। ଦେଖ, ଏଇ ଝଣ୍ଡା ଆମେ ଗାଡ଼ଲାଟା। ଇ ଡୁଙ୍ଗରେ ବଡ଼ କରି ଭାଲୁ ଗୁଟେ ଅଛେ ଆର୍ ବାଘ ଗୁଟେ ଅଛେ। ଇସନ୍ ଇମାନେ ନାଚବା। ପାଖ୍ କେ ଟିକେ ତମକେ ଯି କର ଦେଖଉଛେଁ। ଏ ଅଟକ, ନାଚବୁ। ଇ ଲଗକେ ନାଚିଆ। ଏ, ଇ ଲଗକେ ନାଚିଆ। ଗାଇଜ୍, ଇମାନେ ଇସନ୍ ନାଚୁଥିଲା। ନାଚବାର୍ ଭିଡିଓ ଦେଖବ ବେଲେ ଦିଲ୍ ଚିନା କମେଣ୍ଟ କର। 10ଟା ଲୋକ୍ ଦିଲ୍ ଚିନା କମେଣ୍ଟ କଲେ ଛାଡ଼ମି ଭିଡିଓକେ। ସେ ଥରର୍ ଭିଡିଓଟି ତମେ ଦେଖିଥିବ, ଇ ଗଛ୍ ହରା ଭରା ଥିଲା, ହେଲେ ଏବେ କ୍ୟା ହେଲା ଯେ ଶୁଖିଗଲା, ଦେଖି ପାରୁଥିବ। ଗାଇଜ୍, ଦେଖି ପାରୁଥିବ, ଇଟାକେ ତମକେ ଜୁମ୍ କରିକି ଦେଖି ଦିସେଁ। ଇଟା ନି ବନାଏସେ, ଇଟା ଆମର୍ ଗାଁର୍ ବୁଢ଼ା ମାନେ ହେଲା 2 ଦିନ ଲାଗିସେ ବନାବାକେ। ଦେଖି ପାରବ, ଇଟା ହେଲା ସିମେଣ୍ଟ, ପାନ୍ ଆନିକରି, ପଥର ଆନିକରି ଇଟା ବନାଏସେ। ଦେଖି ପାରୁଥିବ, ଆଗର୍ ବୁଢ଼ା ମାନେ ତମର୍ ବାଟ କେନ୍ କେନ୍ ବାଟ ବୋଲି ଏନ୍ତିଟା ବନାଏସେ ବୋଇଲେ କମେଣ୍ଟ ନେ ଟିକେ କହ। ଇଟା ଆମେ ବଡ଼କାଲି ଡୁଙ୍ଗର୍ ଟି ଫଟୋ ଘିଚି ହେନୁ। ଇଟା ଦେଖ ଗାଇଜ୍, ଇଟା ହୁସେ ଆମର୍ ହରା ଭରା ଘାସ୍। ଇମାନେ ଦେଖ, ଇମାନେ ହରା ଭରା ଘାସ୍ ଟି ଉନଲୁସେ ଭଲ୍ ଲାଗବା ବଲ୍ କରି। ଫାଇନାଲ ଗାଇଜ୍, ଇଟା ସଦା କୁକୁରା ଗୁଡ଼ା ହେଇଯିବେ, ଦେଖି ପାରୁଥିବ। ଇମାନେ ଗୁଟେ କେନ୍ତା ଢୁଲ ଢୁଲ ଯିବେ, ଦେଖ। ଗାଇଜ୍, ଇ ଜାଗା ତି ରାଜା ରାନୀ ରହୁଥିଲେ। ତ ଗାଇଜ୍, ଆମେ ଇସନ୍ ଘରକେ ଯୁସୁଁ ନା। ଭିଡିଓ ଯଦି ଭଲ୍ ଲାଗଲା ବେଲେ ଭିଡିଓକେ ଲାଇକ୍ କର, ଚ୍ୟାନେଲକେ ସବସ୍କ୍ରାଇବ କରିଦିଅ। ମିଲୁଛେଁ ଆର୍ ଗୁଟେ ନୂଆ ଭିଡିଓ ଆନି କରି।